ଶ୍ରୀ ଶ୍ୟାମ ରାଜୁ ଡ୍ରେସେସ୍। ସମସ୍ତେ ଜାଣି ବି ଥିବେ, ଇଟା କଳାହାଣ୍ଡି ଜୁନାଗଡ଼ରେ ଅଛେ। କାଏଁଯେ କି ଆମେ ନୂଆଖାଇ ଡ୍ରେସ୍ ନାଇଁ କିଣବାର୍ ତା, ତ ନୂଆଖାଇ ସପିଂ କରବାର୍ ଲାଗି ନେସିକି ଜୟଶ୍ରୀ କେନ୍ତି ଧରୁଛେ ଦେଖୁଛ ତ, ଭିତରକେ ଯଉଁ ଆଖା ବୋଲି କରି। ଫାର୍ଷ୍ଟରେ ଆମେ ନେସିକି ସମ୍ବଲପୁରୀ ଟିକେ ଦେଖମୁ ଭାବଲୁ। ସମ୍ବଲପୁରୀ ବେଲେ କାଣା କି ଜୟଶ୍ରୀକେ ଟିକେ ବେଶୀ ପସନ୍ଦ ଲାଗ୍ସି, ମକେ ବି ଭଲ୍ ଲାଗ୍ସି, ସେଥିର୍ ଲାଗି କହିଲୁ ଆମେ ଟିକେ ସମ୍ବଲପୁରୀ ଟିକେ ଦେଖେଇ ଦିଅ ବୋଲି କରି। ସମ୍ବଲପୁରୀ ଶାଢ଼ୀ ପିନ୍ଧବାରଟା ତାର୍ ଗୁଟେ ଲୁକ୍ ଅଛି, ଆର୍ ନୂଆଖାଇରେ ସେଟା ବି ଭାଇ ବହୁତ ବଢ଼ିଆ ବଢ଼ିଆଟା କଲେକ୍ସନ୍ ମାନେ ବି ଦେଖଉଛନ୍, ବହୁତ ଖୁସି ବି ଲାଗୁଛେ। ଏନ୍ତି କଲେକ୍ସନ୍ ମାନେ ଦେଖାବାର କଥା ନା, ଶାଢ଼ୀ ବି ପିନ୍ଧବ ବେଲେ ସବୁ ଏନ୍ତି ସୁନ୍ଦର ଲାଗୁଛେ ଯେ ସବୁ ଶାଢ଼ୀ ପିନ୍ଧିଦେ ପରା ଲାଗୁଛେ। ବୋଲେ ମୁଇଁ ନାଇଁ, ସେ ଜୟଶ୍ରୀକେ ପିନ୍ଧେଇ ଦେ ପରା ଲାଗୁଛେ। କାଏଁଯେ କି ଶାଢ଼ୀରେ ଆକ୍ଚୁଆଲି ଗ୍ଲେଜ୍ ବି ଅଛେ, ଆଉ ସମ୍ବଲପୁରୀ ପାଠ, ସବୁ ପାଠ ଶାଢ଼ୀ ବି, ଏକ ସେ ଏକ ପାଠ ଶାଢ଼ୀ ମାନେ ବି ଅଛେ। ଆପଣମାନେ ଦେଖି ବି ପାରୁଥିବେ ଯେ କେନ୍ ହିସାବରେ କଲେକ୍ସନ୍ ମାନେ ବି ଅଛେ। ଭାଇ, ରେଟ୍ ବି ସେ ହିସାବରେ ଅଛେ, ଆର୍ ବହୁତ ବଢ଼ିଆ ବି ଅଛେ, କମ୍ ରେଟ୍ରେ ବି ଅଛେ, ବହୁତ ଭଲ୍ ବି ଅଛେ। ଆର୍ କାଣା, ସବୁ ଯାକ ଇନେ ଡ୍ରେସ୍ ମାନେ ବି ଅଛେ, ଛୁଆ ପିଲା ଲାଗି ସବୁ ଯାକ, ଭିଡ଼ ବି ବହୁତ ଭଲ୍ ଅଛନ୍। ଆମେ ଟିକେ ଲାଷ୍ଟରେ ଆଇଲୁ। ଆରେ କାଣା, ଆମେ ଏକଲା ଆଇଛୁ ଭାବୁଛନ୍ କି? ନାଇଁ, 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 ଉପରେ ଅଛନ୍ ସବୁ ଫ୍ୟାମିଲି, ଫ୍ୟାମିଲି ସବୁ ଆଇଛୁ ଆମେ ସମସ୍ତେ। ତ ସବୁ ଫ୍ୟାମିଲି କାଣା, ଲାଡୋକେ ଦେଖ ଟିକେ କେନ୍ତି ହଉଛେ ବୋଲି କରି। ଆଉ ସମସ୍ତଙ୍କର ଲାଗି କିଣବାର୍ ଅଛେ ବୋଲେ ଭାବିଥିବେ ଯେ ଟିକେ ମୋଟା ରକମର ଏକା କିଣବାକେ ପଡ଼ବା, ତ ସେଥିର୍ ଲାଗି ଏକା ସବୁ ଯାକ ଆଇଛୁ। ଶ୍ରୀନୁ ତ ଚକୋଲେଟ୍ ଗୁଟେ ତାକେ ଧରେଇଦେଲେ ଇଆଡ଼େ ସିଆଡ଼େ ହେଇଯିବା ନା। ତ ମୁଇଁ ବି କାଣା କି ଜୟଶ୍ରୀ ଲାଗି ତ ସମ୍ବଲପୁରୀ ଶାଢ଼ୀ କିଣିଦେଲି ବୋଲେ ମୋର୍ ଲାଗି ବି ତ ସମ୍ବଲପୁରୀ କିଣବାକେ ପଡ଼ବା ନା। ଟିକେ ବାଛମା ଚାଲନ୍, ଫିର୍ ବି ଯାହା ବି ଅଛେ ଟିକେ ଟିକେ ବାଛମା, ସବୁଆଡ଼େ ଟିକେ ବୁଲମା ଆଗ, କାଣା କାଣା ଅଛେ ବୋଲି କରି। ସମ୍ବଲପୁରୀ ବି ନେବାର୍ ଅଛେ ଆର୍ ଫର୍ମାଲ୍ ବି ନେବାର୍ ଅଛେ। ତ ସବୁ ପ୍ରକାର ଡ୍ରେସ୍ ମାନେ ବି ଇନେ ମିଲି ଯାଉଛେ ରାଜୁ ଡ୍ରେସେସ୍ରେ। ଶ୍ରୀ ଶ୍ୟାମ ଜାଣି ପାରୁଥିବେ ସମସ୍ତେ ବି, ବଜାରପଡ଼ା ଛକରେ ଏଖା ଅଛେ ଏଇଟା ଲୋକେସନଟା, ଜୁନାଗଡ଼ ବଜାରପଡ଼ା ଛକରେ ଏଖା ଅଛେ। ଆଉ ବହୁତ ବଢ଼ିଆ ପାନ୍ ଆମେରିକା ବୋଲେ ବହୁତ ବୋଲେ ଟିକେ ବ୍ରାଣ୍ଡ ବି ଅଛେ, ବ୍ରାଣ୍ଡ କପଡ଼ା ମାନେ ବି ଇନେ ରଖା ହେଇଛେ। ବହୁତ ଭଲ୍ ବି ଲାଗୁଛେ ସବୁ ଯାକ। ଆପଣମାନେ ବି ଜାଣିଥିବେ, କିଲରରୁ ଆରମ୍ଭ କରି ସ୍ପାଇକି ସବୁ ଯାକ ଅଛେ ପୁରା ଇନେ। ଜିନ୍ସ ପ୍ୟାଣ୍ଟ ମାନେ ବି ବହୁତ ବଢ଼ିଆ ବଢ଼ିଆଟା ବି ଅଛେ। ଆରୁ ସମସ୍ତେ ତ ଆମେ ଅଲଗା ଅଲଗା ଭେରାଇଟିର ସବୁ ଯାକ କିଣଲୁ, କାଏଁଯେ କି ମୁଇଁ କିଣଲି, ମୋର୍ ବଡ଼ ଭାଇ କିଣଲେ, ମୋର୍ ସାନ ଭାଇ କିଣଲେ, ମୋର୍ ପୁତୁରା କିଣଲେ, ମୋର୍ ଛୁଆ ପିଲାର୍ ଲାଗି, ମୋର୍ ଭାବି ଲାଗି, ବୋଲେ ସମସ୍ତଙ୍କର୍ ଲାଗି, ମୋର୍ ଫ୍ୟାମିଲି, ମୋର୍ ମା ଲାଗି, ସମସ୍ତଙ୍କର୍ ଲାଗି କିଣା ହେଇଛେ। ଭାଇମାନେ ବି ପୁରା ବାଛୁଛନ୍, ଖୁସି ହେଇଯାଉଛନ୍। ତାଙ୍କର ନୂଆଖାଇ ଡ୍ରେସ୍ ନା, ନୂଆଖାଇରେ ଗୋଟେ ପିନ୍ଧବ, ସେ ହିସାବରେ ମଜା ଅଛେ ନା ଭାଇ, ଏତ୍କି ମଜା ନା। ମୁଇଁ ବି ଗୋଟେ ବାଛିଦେଲି ଡ୍ରେସ୍, ବହୁତ ବଢ଼ିଆ ଲାଗଲା। ମୁଇଁ ବି କେତେ ବାଛିଛେ ଭାବୁଛନ୍ କି ଆପଣମାନକେ? ଏଇଟା ଦେଖିଦିଅନ୍ କେତେ ଅଛି ଯେ, ଏତେ ସବୁ ଯାକ ଆମର୍ ଫ୍ୟାମିଲି ଲାଗି ଏଇଟା। ଚାଲନ୍ ଟିକେ ବିଲ୍ କରିଦେମା ଆମେ, ବିଲ୍ କରିଦେଲେ ନା, ସେଥିର୍ ଲାଗି ଏକା ଜଲ୍ଦି ଜଲ୍ଦି ଟିକେ ବିଲ୍ କର୍ମା, ଲେଟ୍ ହେଇଗଲା ନା, ପୁରା 10ଟା ଅଧେ ହେଇଗଲା ନା। ଆର୍ କିଏ ଅଛନ୍? ବଡ଼ ଭାଇ ଅଛନ୍ ପରେ ବିଲ୍ କରବାର୍ ଲାଗି। ଯାହା ବି ହଉ, ଆଉ ଖାଲି ହାତେ ଆଇଥିଲୁ, ବେଗ୍ ଗୋଟେ ଗୋଟେ ଦେଲେ ଆମକେ, ବୋଲେ ବେଗ୍ ଗୋଟେ ଗୋଟେ ଏକ୍ସଟ୍ରା ଦେଇଛନ୍ ଆମକେ ଯେ ଘରକେ ଯ ବୋଲି କରି ବେଗ୍ ଧରି କରି। ବହୁତ ବଢ଼ିଆ ଅଛେ ଇନେ। ଆର୍ କାଣା କି ଶ୍ରୀ ଶ୍ୟାମ ଭୁଲ ନାଇଁ ଭୁଲନ୍, ପଲେଇ ଆସନ୍ ଜଲ୍ଦି।